ଆମେ ବର୍ତ୍ତମାନ ଅଛୁ ବଲାଙ୍ଗୀର ଜିଲ୍ଲା ଆଗଲପୁର ବ୍ଲକର ମୁର୍ସୁଣ୍ଡି ଗାଁରେ। ଇନ ଜଣେ ମହିଳା ଅଛନ୍, ଯାହାଙ୍କର ସ୍ୱାମୀ କି ଆଜକେ 9 ଦିନ ହେଲା ନିଖୋଜ ହେଇଯାଇଛନ୍। ତାଙ୍କର ନାଁ ହଉଛେ ବ୍ୟାସଦେବ ସେଠ। ତ ଆସୁନ୍ କଥା ହେମା, କେତେବେଲେ ନିଖୋଜ ହେଲେ, କାଣା ଘଟଣା ବାବଦେ। ପଇସା ପତର୍ ଅଭାବ ତ, ଗରିବ ଲୋକ୍ ଆମେ। କେନ୍ ଖୋଜ୍ମା, ଦିନେ ବେଲେ କେନ୍ ଯିମା, ଆର୍ ସଦାବେଳେ ଯାଇ ତ ନି ପାରୁ। ଶୁନି ପାରୁଥିବେ, ଗୁଟେ ଗରିବ ପରିବାରର ହଉଛେ ଏଇଟା ଘଟଣା ଏ। ତ ତାଙ୍କର ପାଖେ ଏତେ ପଇସା ନାଇଁନ ଯେ ସେମାନେ ସବୁଦିନ ଯାଇକି ନୁରି ପାରବେ। ଯେ ନିଖୋଜ ଅଛନ୍, ତାଙ୍କର ସ୍ତ୍ରୀ ବର୍ତ୍ତମାନ ଆମର ସାମ୍ନାରେ ଅଛନ୍। ଆଉ ଦେଖିପାରୁଥିବେ, ଯୋଡ଼େ ଛୋଟ ଛୋଟ ଛୁଆ ବି ଅଛନ୍। ଆସୁନ୍ କଥା ହେମା। କେତେ ଦିନ ହେଲା ସେ ନିଖୋଜ ହେଇଛନ୍? 7 ଦିନ ହେଲାନ। 7 ଦିନ ହେଲା। ହଁ। ଗଲା ବେଲକେ କାଣା ପିନ୍ଧିକରି ଯାଇଥିଲେ? କରିଆ ଖଣ୍ଡେ ଆରୁ ଫଟାଟା ପେଣ୍ଟ କୁର୍ତ୍ତା। କାଣା ତମର ସମ୍ପର୍କୀୟ ଘରମାନକୁ ଫୋନ୍ ଫାନ୍ କଲନ, କେନକେ ଯାଇଛନ୍ କାଣା? ହଁ, କରିଛୁଁ। ତ ସେମାନେ କାଣା କହୁଛନ୍? ନାଇଁ ଆସି କହୁଛନ୍? ନାଇଁ ଆସି କହୁଛନ୍। ନୁରୁଛନ୍। ନୁରୁଛନ୍? ହୁଁ। ତମେ ମାନେ ନୁରା ନୁରି କଲନ? ହଁ, କରୁଛନ୍। ଶୁନି ପାରୁଥିବେ, ନୁରା ନୁରି ବି କରୁଛନ୍। ବାକି ଯେହେତୁ ଗରିବ ଲୋକ୍, ପଇସା ପତର କିଛି ନାଇଁନ, ତ ନିହାତି ଭାବେ ସବୁଆଡ଼େ ଯାଇକରି ଗାଡ଼ି ରିଜର୍ଭ କରିକି ଯାଇକରି ନୁରି ନୁରା ନାଇଁ ପାରବାର୍। ତ ଯିଏ ନିଖୋଜ ଅଛନ୍, ତାଙ୍କର ମାନସିକ ସ୍ଥିତି ବି ଟିକେ ଭଲ୍ ନାଇଁ। ତ ଆପଣମାନଙ୍କର ଜରିଆରେ ସେ ଅନୁରୋଧ କରୁଛନ୍ କି ଆପଣମାନେ, ମୁଇଁ ସ୍କ୍ରିନ୍ରେ ଫଟୋ ଦେଇଦେମି ଯେ ନିଖୋଜ ଅଛନ୍ ତାଙ୍କର, ଆଉ ନମ୍ବର ବି ଦେଇଦେମି। ଆପଣମାନଙ୍କର ଜରିଆରେ ମୁଇଁ ବି ଅନୁରୋଧ କରୁଛେଁ ଯେ ଆପଣମାନେ ଯେନ ବି ଦେଖିବେ, ଯାହିଁ ବି ଦେଖିବେ, ଯୋଗାଯୋଗ କରବେ ସେ ନମ୍ବରରେ। କାଏଁ ଯେ କି ଯେନ୍ ପରିବାରର ଯେ ନିଖୋଜ ଅଛନ୍, ସେ ହଉଛେ ସେ ଘର ଚଲଉଥିଲେ, କିନ୍ତୁ କିଛି ବର୍ଷ ହେଲା ତାଙ୍କର ମାନସିକ ସ୍ଥିତି ଭଲ୍ ନାଇଁ, ଯେନ୍ଥିର୍ ଲାଗି ସେ କାମ୍ କବାର୍ କିଛି ନାଇଁ କରୁଥାଇ। ବର୍ତ୍ତମାନ ଦେଖି ପାରୁଥିବେ, ତାଙ୍କର ଯୁଡ଼େ ଛୁଆ ଅଛନ୍, ଛୋଟ ଛୋଟ ଛୁଆ ଅଛନ୍, ଯେନ୍ମାନେ କି ପଢ଼ି ଯାଉଛନ୍, ଛୋଟ ଛୋଟ ଛୁଆ ଅଛନ୍ ଘରେ। ତାଙ୍କର ୱାଇଫ୍କେ ବି ଦେଖି ପାରୁଥିବେ, ମାନେ ଏତେ ବି ପଇସା ନାଇଁ କି ସେମାନେ ଯାଇକିନା ସବୁଆଡ଼େ ନୁରା ଖୋଜା କରବେ, ଏଇଟା କରବେ। ତ ଆପଣଙ୍କ ଜରିଆରେ ଅନୁରୋଧ ହେ କି ଆପଣମାନେ ଭିଡ଼ିଓକେ ବହୁତ ସେୟାର କରବେ। ଆଉ ଆପଣମାନେ ଯେନ ବି ସେ ବ୍ୟକ୍ତିକେ ଯାହିଁ ବି ଦେଖିବେ, ମୁଇଁ ସ୍କ୍ରିନ୍ରେ ନମ୍ବର ଦେଇଦେମି, ସେ ନମ୍ବରରେ ଆପଣ ଯୋଗାଯୋଗ କରବେ।